ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଦେଖୁନ୍, ଇହାଦେ 9:30 ବାଜଲା, ଜଷ୍ଟ ମାମୁନ୍କେ ହେଟା ବଟାଲି। ଆଉ ନିକେ ଇହାଦେ ଆପଣମାନଙ୍କର ସାଙ୍ଗେ ଏଇଟା ମୁଇଁ ଭିଡ଼ିଓ ଷ୍ଟାର୍ଟ କରସି ବଏଲି। ଏତେ ଟେନସନ୍ ସକାଲୁ ଯେନି କୁହନ ପୁରା। କେତେବେଲେ 9:30 ବଜେ ଯାଉଛେ, 9:30 ବଜେ କେତେ ଯେତେ ଜଲ୍ଦି ଉଠଲେ ବି ନିକେ ସବୁ କାମ୍ ଧାମ୍ ସାରୁନ୍ ସାରୁନ୍ ନିକେ ପୁରା ଲେଟ୍ ହିଁ ହେଇଯାଉଛେ। ପୂଜା ଟିକେ ଉପରକେ ଯାଇକି ଟାଇମ୍ ଲାଗ୍ସି ପୂଜା କଲା ବେଲକେ। ସେଥିର୍ଲାଗି ବୋଲିକିରି ଗାଧବା ପାଧବା, କପଡ଼ା କଚା କୁଚି ତ ହେଟା ୱାସିଂ ମେସିନ୍ଥି ପକେଇ ଦେଇଛେଁ, ଆଉ ହେଟା ସୁଖାମି ଯାଉଛେଁ ଖାଲି ଇହାଦେ। ଆଉ ନିକେ ଆଉ ସକାଲୁ ପୁରା ଦୌଡ଼ି ଦୌଡ଼ି କରି କାମ୍ କରବାକେ ପଡୁଛେ ତାର୍ ଲାଗି। ଆଉ ତାର୍ ଫେଭରେଟ୍ ଇଟିଲି, ବୋଲେ ଇଟଲି ଚଟନି ବେଲେ ତାର୍ ବହୁତ ଫେଭରେଟ୍। କାଲି ନେଇଥିଲା ବେଲେ ସବୁଦିନ କେତେ ଇଟଲି ଦେମି ବୋଇଲି, ଆଉ ନିକେ ଆଜି ଚକେଲ୍ ଆଉ ମିଠା ଦେଇଛେଁ। ଆଉ ମିଠାଇ ତାର୍ ଫେଭରେଟ୍ ରସଗୁଲ୍ଲା, ବେଲେ ମିଠା ଆର୍ ଚକେଲ୍ ନେଇଛେ। ଦେଖୁଁ, ଆଜି ଆସ୍ଲେ ଗାଏଲ୍ ଦେବା। ମୁଇଁ ତାକେ କହିଥିଲି ଇଟିଲି ଦେଇଛେଁ ବୋଲିକି ଠକି ଦେଇଛେଁ। ବାକି ଆସ୍ଲା ପରେ ଜଣା ପଡ଼ବା, ଆଉ ଧପଡ଼ାବା ମତେ ଆସିକିରି, "आपने इडली नहीं दिया, चकुली दिया है" ବୋଲବା। ବେଲେ ନିକେ ଗଲାନ ସ୍କୁଲ, ଏବେ ଶାନ୍ତି, ଏବେ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ ହେବା। ଦେଖୁନ୍ କେତେ ଟେନସନ୍ ଜୀବନରେ। ଆଉ ଗୁଟେ କମେଣ୍ଟ ଗୁଟେ ଆସିଥିଲା କି ମୁଇଁ ଯେନ୍ ଆମ ଘରର୍ ମେହେନ୍ଦି ବାଲା ଯେନ୍ ଭିଡ଼ିଓ ଯେନ୍ ଛାଡ଼ିଦେଲି ନିକେ, ହେଦିନେ ହେଟା କମେଣ୍ଟ ଆସିଥିଲା କି ଆଉ ସୁଭି ଖୁସ୍ ନିନ ବୋଲିକିରି। ବେଲେ ନିକେ ଆପଣମାନେ ତାହାକେ ଦେଖୁଛନ୍, ଆଉ ମୁଇଁ କିଛି ବି ନାଇଁ ରିପ୍ଲାଏ, ଆଉ କିଛି କାଣା ତାହାକେ ଆଉ କାଣା ରିପ୍ଲାଏ ଦେମି? ଭାଇ ଖୁସ୍ ଅଛେ କି ନିନ ଯେ ନିକେ ଆପଣମାନେ ଦେଖୁଥିବେ, ଜାନୁଥିବେ। ଆଉ ଆପଣମାନଙ୍କୁ ବହୁତ ଜଲ୍ଦି ଗୋଟେ ଗୁଡ୍ ନ୍ୟୁଜ୍ଟେ ମିଲବାର୍, ଯେନ୍ଟାକି ଗୁଡ୍ ନ୍ୟୁଜ୍ ଦେମି ବୋଲଛେ। ଆଉ 2-4 ଦିନ ଅପେକ୍ଷା କରୁନ୍, ତାପରେ ଆପଣମାନଙ୍କୁ ଗୋଟେ ଗୁଡ୍ ନ୍ୟୁଜ୍ଟେ ଆସ୍ବା ବହୁତ ଜଲ୍ଦି। ତ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ବହୁତ ବଡ଼ ଜିନିଷଟେ ଆମର୍ ଲାଗି। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ତ ଆଜି ତ ହେଇଗଲାନ, ଆଜି ହେଇଗଲାନ ଗୁରୁବାର, ଆଉ କାଲି ହେଟା 2 ଦିନ ମଙ୍ଗଳବାର, ବୁଧବାର ଆଉ ନି ବନେଇନ। ହେଟା ବଡ଼ୁ ବୁଡ଼ା ସରଲା ପରେ ନିକେ ପୁରା ଆଜି ନି କହନ। ମୁଇଁ ତ ନାଚିନି, ଟିକେ ଜଷ୍ଟ ନାଚିଛେଁ, ବାକି ସୁଭି ଯେନ୍ ନଚା ନାଚିଛେ ନିକେ, କେନ୍ତା କି ତାର୍ ଗୋଡ଼ ହାତ ତାର୍ କେନ୍ତା ଲାଗୁଛେ ଯେ କିଏ ଜାନେ। ମୁଇଁ ତ ପୁରା 2 ଦିନ ତକ୍ ମତେ ଉର୍ଘା ଲାଗଲା ପୁରା, ହେ ଚାଲି ଚାଲି କରି ଯେନ୍ ପୁରା ଗାଁ ଯାକର ବୁଲିଛୁଁ ପୁରା ହେଟା। ଆଉ ଯାହଉ ଭଲ୍ ଭଲ୍ ସେ ବ୍ରତ ବି ସରିଗଲା। ଆଉ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ମୋର୍ ଗେଷ୍ଟ ରୁମ୍ର ଅବସ୍ଥା ଟିକେ ଦେଖୁନ୍। ଗେଷ୍ଟ ରୁମ୍ ନି, ସେଇଟା କପଡ଼ା ରୁମ୍ ଏ। ଏତେ କପଡ଼ା, ଏତେ କପଡ଼ା ହେଲାନ ଯେ ଭଗବାନ, ପାଗଲ ହେଇଗଲିନ ପୁରା। ଏଟା ମୁଇଁ ସୁଟକେସ୍ ଗୁଟେ, ଦୁଇଟା ଆନା ହେଇଥିଲା, ଦୁଇଟା ଆନିଥିଲି ଯେ ଏଟା ଗୁଟେ ଦେଖୁନ୍, ଏଟା ଭରି ଭୁରା କରି ରଖିଲିନ। ଯେନ୍ ଜିନିଷ୍ ଦରକାର ନାଇନ, ମନେ କରୁନ୍ ଅଲଗା ଅଲଗା ଶାଢ଼ୀ ସୁଢ଼ା ହେଲା, ଅଲଗା ଅଲଗା ଛୁଆମାନଙ୍କର ଡ୍ରେସ୍, ଯେନ୍ ଜିନିଷ୍ ୟୁଜ୍ ନି ହେବାର୍, ସବୁ ଜିନିଷ୍ କେ ଭିତରେ ଭରମି ଆର୍ କେନେ ଗୁଟେ ରଖମି, ଯେନ୍ତା କି ଘର ଦୁଆର ଖାଲି ହେବା, ହେନ୍ତା ପ୍ଲାନ୍ରେ ଏଇଟା ନିକେ ଆଜି ସକାଲୁ ସକାଲୁ ପହଲା ଏଇଟା ସବୁ କାମ୍ ଧାମ୍ ଟିକେ ସାରସି ବୋଇଲି। 7:30 ବାଜିଛେ, ଟାଇମ୍ ତ ନି ହେବାର୍ ଥିଲେ, ମାମୁନ୍ ସ୍କୁଲ ଯିବା। ବେଲେ ନିକେ ଇହାଦେ ଏଇଟା ଘଣ୍ଟେ ଇ କାମ୍ କରମି, ସବୁ ଟିକେ କପଡ଼ା ଲତା ଟିକେ ଯତନ କରିକିରି ସବୁ ରଖାରୁଖି କରମି। ତାପରେ ଯାଇକିରି କଥାବାର୍ତ୍ତା। ଯାହିଁ ଦେଖ କପଡ଼ା, ଯାହିଁ ଦେଖ କପଡ଼ା, ଯାହିଁ ଦେଖ କପଡ଼ା, ସବୁଆଡ଼େ କପଡ଼ା, ଡ୍ରେସ୍ ମାନେ ବି ଯେନ୍ଟା ଅଛେ, ଆଉ ସେ ବେଗ୍ ମାନକୁ ନିକେ, ଇ ଶାଢ଼ୀ ମାନେ ବି ସବୁ ଥିଲା, ଯେନ୍ଟା ମୋର୍ ସୋର୍ ନି ଥାଇ, ମୋର୍ ସେ କାକାର ଝିଅର୍ ବିହାଘର୍ ବେଲେ ଯେନ୍ଟା ମାନେ ପିନ୍ଧିଥିଲି। ଦେଖୁନ୍, ଇଟା ମାନେ ମୋର୍ ସୋର୍ ବି ନିନ। ଇ ଜିମିଚୁ ଶାଢ଼ୀ ମାନେ ଯେନ୍ଟା ଘିନିଥିଲି, ସେ ହଲ୍ଦିର ଶାଢ଼ୀ, ଇଟା ମାନେ ସିଲା, ଇଟା ମାନେ ଡ୍ରେସ୍ ମାନେ ଯେନ୍ଟା ନୂଆ ନୂଆ ଡ୍ରେସ୍ ମାନେ, ଇଟା ମୁଇଁ ଟ୍ରାଏ ବି ନି କରବାର୍ ତାଲି। କେଭର୍ଟା ମାନେ ଲାଗୁଛେ କି ନି ଲାଗବାର୍ ଯେ କିଏ ଜାନିଛି। ନୂଆ ନୂଆ ଦେଖୁନ୍ ଲେଗିନ୍ସ ମାନେ ବି ଅଛେ। ଇଟା ଗୁଟେ ନୂଆ ଡ୍ରେସ୍ଟେ, ଇଟା ମୁଇଁ ଟ୍ରାଏ ନି କରବାର୍ ତାଲି, ପିନ୍ଧି ଦେଖିମି। ପିଓର କଟନ୍ ଡ୍ରେସ୍ଟେ। ଏଟା ଗୁଟେ ବି ମଗେଇଥିଲି କେଭେ ଗୁଟେ, ସେ ପ୍ୟାଣ୍ଟ ଗୁଟେ ଯେ ନିକେ ଷ୍ଟ୍ରେଟ୍ ପ୍ୟାଣ୍ଟ, ସେଟା ବି ଅଛେ। ଏ ପ୍ୟାଣ୍ଟ ମାନେ ବି ସବୁ, ଲେଗିନ୍ସ ମାନେ ସବୁ ଅଛେ। ସବୁ ରଖମି ଯତନ କରିକି ସବୁ ଜିନିଷ୍ ପତର୍। ଇଥର ପ୍ୟାଣ୍ଟ ଅଛେ, ଇଥର ସେ ସମ୍ବଲପୁରୀର ଏଇଟା, ଆଉ ତାର୍ ସମ୍ବଲପୁରୀ ସେ କୁର୍ତ୍ତି କେନ ଅଛେ କିଏ ଜାନେ, ଉହ୍ନି ଆର୍ ସେଟା, ଏ ପ୍ୟାଣ୍ଟ ଅଛେ ଖାଲି। ଆଉ ଏଇଟା ଗୁଟେ ଡ୍ରେସ୍ ତ ମଗେଇଥିଲି ଯେ ଯେଡ଼େ ବଡ଼୍ ହଉଛେ ଯେ ଏଇଟା ଗୁଟେ କାହାକେ ଦେଇଦେମି। ଏଇଟା ଆଘରଟା ପହଲେ ସେ ମୋଟା ହେଲା, ଯେନ୍ଟା 3XL ଲାଗୁଥିଲା, ଏବେ ତ ମତେ XL ନି ହେଲେ L ଲାଗୁଛେ। ବେଲେ ଏଇଟା ମୁଇଁ ଆଘର ଡ୍ରେସ୍ ମାନେ କାଁ କରବେ? ସବୁ ଏନ୍ତା କରି ପଡ଼ିଛେ ସବୁ ଶାଢ଼ୀ ବ୍ଲାଉଜ୍ ମାନେ ସବୁ। ଆଉ ଏଇଟା ଇଶାର ଡ୍ରେସ୍ ମାନେ ଦେଖୁନ୍, ଗଡରେଜ୍ ତଲେ ଏଇଟା ସବୁ ରଖିଦେଲି, ଗଡରେଜ୍ ଏକା ସଫା କରୁଛେ। ଆଉ ଏଇଟା ମାନେ ଗୁଟେ ଜାଗାରେ ଫେରକେ ଭରିକି ରଖିଦେମି। ତା ଛୁଆ ବେଲର ପୁରା ଗୁଟେ ବେଗ୍ ଡ୍ରେସ୍ ରଖିଛେଁ ତାଲି। ଆଉ ଏଇଟା ମାନେ କେନ୍ତା ଅବସ୍ଥା ହେଇକରି ପଡ଼ିଥିଲା ସବୁ। ଇଟା ମାନେ ବି ସବୁ ଚଉତିମି ସବୁ ଯାହା ଯାହା ଅଛେ, ଏ ଭିତର ଆଡ଼େ ଦୁଇଟା ସୁଟକେସ୍ରେ ଯେନ୍ ଜିନିଷ୍ ମାନେ ଦରକାର ନାଇନ, ସେଟା ମାନେ ଭରିଦେଲିନ ଆଉ ରଖିଦେଲିନ ସବୁ। ଫିକଲା ଯେନ୍ ଫିକି ହେଲେ ହଉଛେ କେଁ, ଜିନିଷ୍ ମାନେ ବି ଫିକି ବି ନି ହେବାର୍ କିଛି। ତ ପାଗଲ୍ ଲାଗିଯାଉଛେ ଯେ। ତ ଚାଲୁନ୍, କାମ୍ ଧାମ୍ ଟିକେ ସାରସି, ଫେର୍ ଜଲ୍ଦି ଜଲ୍ଦି ଫେର୍ ଗାଧି ଗୁଧା କରି ପୂଜା କରମି, ମାମୁନ୍ ଫେର୍ ସ୍କୁଲ ଯିବା। मेरी मामून अब नहीं रोती, हंसते हंसते स्कूल जाती है ना बेटा? गुड गर्ल हो गई हो ना आप? आज आपने क्या टिफिन लिया है बेटा? इटिल लिया है। मामून का फेवरेट है इटिल। इटिल लेती है हर दिन। कल भी इटिल लिया था, कल फिनिश करके आई थी टिफिन। आज भी आप फिनिश करके आना, ठीक है? मुझे आके फिर दिखाना। ओके। आपका जूता कहाँ है? नीचे है क्या? चलो। ତାର ବୁଲୁମ ସ୍କୁଲ, ବୁଲୁମ ସ୍କୁଲରେ ହୋଲି ହେବା କାଲି। ଆରେ ବାବୁ, ଆଜି ସାଇକେଲ ପଛାଡ଼େ ବସମୁ ବୋଲଛେ ଏବେ ବୁଲେଟ୍। ଆଜି ଡରି। କାଲି ନିକେ ଗୁଟେ ବଢ଼ିଆ ଜିନିଷଟେ ମୁଇଁ ବନେଇଛେଁ, ପୁରାପୁରି ହେଲ୍ଦି ଆଉ ଟେଷ୍ଟି ଲାଗ୍ବା କି ନି କହି ନି ପାରେ, ବାକି ବହୁତ। ଆଉ ଏଇଟା ନିକେ ଇଶାର ଆଉ ମୋର୍ ମା ବେଲେ ମୋର୍ ଶାଶୁର ନିକେ ହିମୋଗ୍ଲୋବିନ୍ ବହୁତ କମ୍ ଅଛି। ବେଲେ ମୁଇଁ ଏଇଟା ଦୁଇ ଲୋକର୍ ଲାଗି ନିକେ ଏଇଟା କାଞ୍ଜି ବନେଇଛେଁ, ଏଇଟା ବିଟ୍ ରୁଟ୍ ବାଲା। ଦେଖୁନ୍, କଲର୍ କେନ୍ତା ମସ୍ତ ଲାଗୁଛେ। ଆଉ ଏଇଟା ଫରମେଣ୍ଟ କରବାକେ ପଡ଼୍ସି 2-3 ଦିନ୍। ଆଉ ଏଇଟା 2 ଦିନ୍ ହେଇଗଲାନ, ତ ଇହାଦେ ଯାଉଛେଁ ପିଇବାକେ ଦେମି ଇହାଦେ। ମସ୍ତ ବାସ୍ନା ହଉଛେ ଏଥିରେ ନିକେ। ଏଇଟା ଗାଜରକେ ଛୋଟ ଛୋଟ କରି କାଟିକରି ନିକେ ଏଇଟା 3 ଦିନ୍ ତକ୍ ଏଇଟା ନୁନ୍, ବିଟ୍ ଲୁଣ ଆଉ ଟିକେ ଟିକେ ମିର୍ଚା ମୁର୍ଚି ଦେଇଦେଲେ ବି ଭଲ୍ ଲାଗ୍ସି, ପୁରା ଟେଷ୍ଟି ଲାଗ୍ସି। ଏଇଟା ଏନ୍ତେ ହିଁ ବି ଖଟା ହେଇଯାଏସି। ମସ୍ତ ଜିନିଷଟେ ଏଇଟା ପୁରା। ଏଇଟା ଦେଖୁନ୍, ଆଜି ଆମର୍ ରନ୍ଧା ବଢ଼ା କାଣା କାଣା ହେଇଛେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଆଉ ଏଇଟା ପୁଟଲ୍ କର୍ଲାର ଚିପ୍ସ ଏଇଟା। ଆଉ ଇଆଡ଼େ ଆଲୁ ଫାଷ୍ଟ ଭାଜି ଦେଲୁନ, ଆଲୁ ଭଜା। ତାପରେ ଏଇଟା ଲାଷ୍ଟ କର୍ଲା ଆଉ ପୁଟଲ୍ ଭଜା ହଉଛେ। ଆଉ ଏଇଟା ଦେଖୁନ୍, ଏଇଟା ଦହି କାକେର୍ ହେଇଗଲାନ, ଖରା ଦିନ ହେଇଗଲାନ ବେଲେ ଡେଲି ଦହି କାକେର୍ ଆମ ଘରେ ପୁରାପୁରି ହେସି। ଆଉ ଏଇଟା ବାଇଗଣ ଭର୍ତ୍ତା, ଏଇଟା ମସଲା ବାଲା ବାଇଗଣ ଭର୍ତ୍ତା ବନେଇଛେଁ ପୁରାପୁରି ମସ୍ତ କରି। ଆଉ ଏଇଟା ଦେଖୁନ୍ ଶାଗ୍, ଏଇଟା ରାସ୍‌ଖଡ଼ା ଶାଗ୍। ଆଉ ବହୁତ କମ୍ ଦିନ ନ ମିଲବା ରାସ୍‌ଖଡ଼ା ଶାଗ୍, ଆର୍ ଖାଇବାକେ ନି ମିଲେନ। ଆଉ ଏଇଟା ଦେଖୁନ୍, ଏଇଟା ହେଲା ଡାଲି। ଆଜି ନିକେ ସ୍ପେଶାଲ୍ ଦାଏଲ୍ ବେଲେ ଏଇଟା ନିକେ ମୋର୍ ଫେଭରେଟ୍ ପୁରାପୁରି ମୋର୍ ଦୁକାନର୍ ମୁଗ୍ ଦାଏଲ୍ ବେଲେ ଏତେ ଭଲ୍ ଲାଗ୍ସି। ଖାସ୍ କରି ମୋର୍ ମା'ର୍ ହାତର୍ ଏନ୍ତା ମସ୍ତ ଦାଏଲ୍ ରାନ୍ଧସି, ମୁଗ୍ ଦାଏଲ୍ ଯେ ନିକେ ବହୁତ ମିସ୍ କରସି। ଆଉ ଏଇଟା ଦେଖୁନ୍ ସୁଜି, ଏଇଟା ନିକେ ସକାଲେ ନାନୀ ସୁଜି ବନେଇଥିଲେ, ତ ସେଟା ଇମାନଙ୍କୁ ଦେଇଦେମି, ଥକି କରି ପଲେ ପଲେ। ଆଉ ଏଇଟା ଦୁଇ ଲୋକର୍ ଲାଗି ଭାତ୍ ଏନ୍ଛେଁ। ଆଉ ମୁଇଁ ବି ସୁଜି ଖାଏମି, ଆଉ ଏମାନେ ବି ସୁଜି ଖାଏବେ। ସକାଲର୍ ସୁଜି ଏଇଟା କରାହେଇଥିଲା, ବେଲେ ସୁଜି ଆଜି ଆମେ ଦୁଇ ଲୋକ ଖାଏମୁ, ଆଉ ବାକି ସବୁ ତୁନ୍ ଶାଗ୍। ସୁଜିକେ ମୁଇଁ ଗରମ୍ କରିଦେଲି, ପୁରାପୁରି ଇହାଦେ ବନାଲା ଭଲିଆ ଦିଶୁଛେ ଦେଖୁନ୍। ଆଉ ଏଇଟା ସବୁ ତୁନ୍ ଶାଗ୍ ମାମୁନ୍ ଆଉ ଇଶା କରି ଖାଇ ସାଇଲେନ। ଏ ତାଙ୍କୁ ଖାଇବାକେ ଦଉଛେଁ ଏଇଟା। ସୁଜି ସିମିଆ ଟିକେ ହେଇଗଲା ବେଲେ ନିକେ ଟେନସନ୍ ଫ୍ରି। ବେଲେ କେନ୍ତା ଖାନା ଖାଏସନ୍ ଦେଖୁନ୍। ଭାତ୍ ରୁଟି ନି ରୁଚି, ବାକି ନିକେ ତରକାରୀ ପତର୍ ଆଉ ନିକେ ସୁଜି, ବେଲେ ନିଜେ ବି କେଡ଼େ ମୋଟା ହେଇଗଲେନ ଯେ ନିକେ, ସେ ବି ଏବେ ଡାଏଟିଂ କରୁଛନ୍। ତ ବେଲେ ଏଇଟା ତରକାରୀ ପତର୍ ଏତ୍କି ନାଇଁ ଖାନ୍, ବାକି ଦେଇ ଦେଇଛେଁ। ଆଉ ଏଇଟା କାଁ କରମି ବୋଲିକିରି ଏକା ଆଜି ମୁଇଁ ବି ଆଉ ସୁଜି ଖାଲି ଖାଇଦେଲି। ଆଉ ଏଇଟା ଫିର୍ ସନ୍ଧ୍ୟା ବେଲର ଭିଡ଼ିଓ ଏଇଟା। ଆଉ ଇଶା ଭୋକ୍ କରୁଛେ ବଏଲା, ବେଲେ କାଣା କରସି ବୋଇଲି, ଆଉ ନିକେ ହେଟା ପିଠଉ ଥିଲା, ଚକେଲ୍ ବାଲା ପିଠଉ ଥିଲା ଯେ ନିକେ ହେଟା ମୁଇଁ ଉତ୍ତପମ୍ ବନେଇ ଦେଇଛେଁ। ହେଟା ସବୁ ମିର୍ଚା ମୁର୍ଚି, ଧନିଆ ପତର୍, ଉଇଲ୍ ଉଲା, ଚାଟ୍ ମସଲା, ତାପରେ ଏଇଟା ଟିକେ ବାଗିର୍ ଗରମ ମସଲା ଦିଆ ହେଇଛେ, ମିର୍ଚା ଗୁଣ୍ଡ ଟିକେ ଦିଆ ହେଇଛେ, ଆଉ ସବୁ ଦେଇକରି ଆଉ ବହୁତ ଟେଷ୍ଟି ଲାଗୁଥିଲା ବୋଲିକରି କହେଲା। ଆଉ ଏଇଟା ଗୁଟେ ଏତାର୍ ଲାଗି ବନେଇ ଦେଇଛେଁ, ମାମୁନ୍ ଲାଗି ଗୁଟେ ସାଧାଟା ବନେଇ ଦେମି। ତାପରେ ଏଇଟା ଦେଖୁନ୍ ରାତିର ଭିଡ଼ିଓ, ରାତିର୍ ବେଲା ଏଇଟା 6 ବାଜିଛେନ। ବେଲେ ଆଜି ଆମେ ପୁରା ଜଲ୍ଦି ରନ୍ଧାବଢ଼ା ସାରିଦେଲୁନ, କାଏଁଥିର୍ ଲାଗି କି ଆମେ ଯାଉଛୁଁ ପ୍ରହରୀ ଦେଖି। ପ୍ରହରୀ ଦେଖି ଯିମୁ। ଆମର୍ ଇନ୍ଦିରାନଗରରେ ନିକେ ପ୍ରହରୀ ହଉଛେ, ବେଲେ କାଲି ସରିଯିବାନ, ସେଥିର୍ ଲାଗି ବୋଲିକରି ଏଇଟା ଚନା ଆଲୁ ତରକାରୀ, ଆଉ ଏଇଟା ନିକେ ଦେଖୁନ୍, ଏଇଟା ଡାଲମା। ବେଲେ ଆମେ ତ ହେନୁ ପ୍ରସାଦ ପାଇକରି ଆସ୍ମୁ, ସେଥିର୍ ଲାଗି ବୋଲିକରି। ଆର୍ ବାପା କେନ୍ ଦିନେ 8:30 ବଜେ, କେନ୍ ଦିନେ 9 ବଜେ ଖାଏସନ୍, ସେଥିର୍ ଲାଗି ରାନ୍ଧି ବାଢ଼ି ଦେବାଟା ସବୁଥିରୁ ବେଷ୍ଟ। ଇହାଦେ ଆମେ ନିକେ ରାନ୍ଧି ବାଢ଼ି ସାରିଲୁନ, 7:30 ବାଜିଲାନ। ଆଉ ଇହାଦେ ପହରି ଦେଖି ଯାଉଛୁଁ, ନାନୀ ମୁଇଁ, ସବୁ ନାନୀମାନେ ମିଶିକରି। ଆଉ ଆମର୍ ପାଖେ ଇନ୍ଦିରାନଗରରେ ନିକେ ପ୍ରହରୀ ହଉଛେ, ବେଲେ ଯାଉଛୁଁ, ଚାଲୁନ୍ ଯିମା, ଆଉ ଟିକେ ଟିକେ ଭିଡ଼ିଓ ବନାମି। ଆଉ ଦିନ ଭର ତ ଆଜି ଭଲସେ ଭିଡ଼ିଓ ବନେଇ ନି ହେଲା। ବାକି କେନ୍ ଗୁଟେ ଓକେଜନାଲି କିଛି ଜିନିଷ୍ ନି ହେଲେ ନିକେ ମତେ ଏନ୍ତା ଭିଡ଼ିଓ ବନାବାର୍ ଲାଗି ସୋଚ୍ ସୋଚ୍ ଖାଉଛେଁ ପିଉଛେଁ, ଭଲ୍ ନି ଲାଗେ। ଆଉ ଚାଲୁନ୍ ଫିର୍ ପହରି ଦେଖି ଯିମା। ଆଉ ଚାଲି ଚାଲି ଯିବାର ଅଛି, ଚାଲି ଚାଲି ଯିବାର ଅଛି। ଆର୍ ମାମୁନ୍କେ ଦାଦା ବି ଯିବେ, ଦାଦା ମାମୁନ୍କେ ଗାଡ଼ିରେ ନେବେ, ଆଉ ଆମେ ଏମିତି ଚାଲି ଚାଲି ଯିମୁ। ଇନୁ 1 କିଲୋମିଟର ଭଳିଆ ହେବା। ହେଥିର୍ ଲାଗି ରନ୍ଧାବଢ଼ା ସାରି ଦେସୁଁ। ଅଚିନ୍ତା ଆସ୍ମୁ ବଏଲୁ, ବେଲେ ବାପା କେନ୍ ଦିନେ 8:30 ବଜେ ଖାଉଛନ୍, କେନ୍ ଦିନେ 9 ବଜେ ଖାଉଛନ୍, କେନ୍ ଦିନେ 9:30 ବଜେ ବି ଖାଉଛନ୍। ହେଥିର୍ ଲାଗି ରନ୍ଧାବଢ଼ା କରିଦେଲେ ଟେନସନ୍ ଫ୍ରି, 10 ବଜେ ତକ୍ ବୁଲିକରି ଆସ୍ଲେ ବି ଚଲବା। ହେଥିର୍ ଲାଗି ରାନ୍ଧିଦେଲୁ ଆଉ ଚାଲୁନ୍ ଯିମା। କୁନି ଆସୁଛନ୍, ସେ ଯିବେ କି ନି ଯାନ୍? କୁନି। ଓଟା ଟିକେ ଚିଟକି ଦେଇଛେ ନାନୀ ବେନ୍। ଯାଉଛେ। ମୁଇଁ हमर ପଛାଡ଼େ ଗୁଟେ ଜଗାମି। ଆମର ଘରେ କେତେ ଗଛ ଥିଲା, ଏବେ ଆର୍ କିଛି ନାଇଁ। ନାଇଁ, ଆମର ଘରକେ ଯାଏସି ଆଉ ଭୁଲି ଯାଏସି। ଭିଡ଼ ଦେଖ, କେନେ ବସି ପାରବ? ନାଇଁ ବୋଇଲେ ଟିକେ ଠିଆ ହେମା। କେ ହେ ନାନୀ ଦେଲେ ରେ, ହେ ନା ଆଗେ ଅଛି କାଁ ହେଲେ? ଆଗେ ଠିଆ ଉଠ, ଠିଆ ଉଠ। ହଁ? ଖୁଲ୍ ଦେବେ ର। ଆରେ ହଁ, ଭାତ ଖାଇବୁ, ପ୍ରସାଦ ଖାଇବୁ। ଆଉ ଇଟା ଦେଖୁନ୍, ପଲେଇ ଆସ୍ଲୁ ଚାଲି ଚାଲି କରି। ଗଲା ବେଲେ ତ ଦାଦା ସାଙ୍ଗେ ଗଲା ମାମୁନ୍, ଆଉ ଇଟା ନିକେ ବେଣୁ ଘରକେ ପଲାଲାନ, ଜବରଦସ୍ତି ପୁରା ସେ ଉପରକେ ଚଢ଼ିକରି ପଲେଇ ବି ସାଇଲାନ ଉପରକେ। ବେଲେ ଇଟା ଘରକେ ଯାଉଛୁଁ, ଇଟା 9:30, 9:40 ହେଇଛେ ଘରକେ ଆସୁନ୍ ଆସୁନ୍, ହେଥିର୍ ଲାଗି ଏକା ରନ୍ଧା ବଢ଼ା କରିଦେସୁଁ ବୁଆ ବୋଇଲୁ, ଟେନସନ୍ ଫ୍ରି। ବେଲେ ଚଲୁନ୍ ଫିର୍ ଗୁଡ୍ ନାଇଟ୍ ସମସ୍ତଙ୍କୁ, ବାଏ ବାଏ।